ଦ୍ୱାପର ଯୁଗେ ରାଧା ଯେନ୍ ଶାଢ଼ୀ ପିନ୍ଧିଥିଲେ, ହଁ। ତାଙ୍କର ଶାଢ଼ୀକେ ଶିବ ଏବଂ ପାର୍ବତୀ ମିଶିକରି ବନେଇଥିଲେ। ରାଧାର ଶାଢ଼ୀରେ ଦୁଇଟା ଚିହ୍ନ ଲାଗିଥିଲା। କାଁ କାଁ ଚିହ୍ନ ଲାଗିଥିଲା? ଯେନ୍ତା ଏଇଟା ଚୁମକି ଫୁଲ ମାନେ ବର୍ଡର ମାନେ ଯେନ୍ତା ଲାଗିଛେ। ହଏ ହୋ। ଦ୍ୱାପର ଯୁଗେ ରାଧାର ଶାଢ଼ୀରେ। ହଁ ହୋ। ତମେ ତମେ ଖୁଲି ଦେଖ, ମୁଇଁ ଖୁଲି ଦେଖମି। ସତେ ବେଶର୍ମିଆ ବାରି କଥା ହେସ ତମେ ଦାଦା। ନନୀ, ତମର ଦାଦା ଆସଲେ ହେଲେ କାଏଁ କରବେ ରେ ନନୀ? କାଏଁ ହେଲା? ତମର ଦାଦା ତ ଅଗଲିଲା ପଲ୍ହା। ପାନିର ଭିତରେ ଫେପଲ, କୁସୁରର ଭିତରେ ଅଗି, ମାଟିର ଭିତରେ ରେଙ୍ଗଟା, ଧାନର ଭିତରେ ପୋଲ, ତାସର ଭିତରେ ଜୋକର, ମାନେର ଭିତରେ ତ ରଙ୍ଗିଆଟା। କିଛି ତିର୍ କାମ ନାଇଁ। ତମର ଦାଦା ତ ରଙ୍ଗିଆଟା, ହଁ। ହଁ। ଫେର୍ ଜନ୍ତୁ। ଇ ଆସଲା ବେଲେ ନୁ ଗୋ, ତୋର ମେଜି ତୋ ରଙ୍ଗ ରଙ୍ଗ ବୋଲଛେ ଯେ। ହଁ। ଇ ରଙ୍ଗ କେନ୍ତାଟା ଦେଖେ ଦେଖ। ତୁ ନାଇଁ ଦେଖବାର ଭାଇ। ଦେଖ, ଦେଖ, ଦେଖ। ଏ ରଙ୍ଗ ଟଙ୍ଗିଆ ହଜାଲୁ। ଆର୍ ହେ ଗିଆ ଚରେ ଚରେ ଘୁଟକା ବଜାଲୁ। ଏଟା ଟିକେ ଦେଖି ଦେଖ, ବାମ୍ଫା ମାଚା ମାହଲିଆ ଅଛି ଭାଇ। ତମର ଦାଦା କାହାର ଅଭିଶାପରେ ନପୁଂସକ ହେଲେ? ହଁ। ସେ କଥା ଯଦି କହେବେ, ବୋଇଲେ ଘରକେ ଢୁକାମି। ଆଗ ଯା। ଓଏ! କାହାର ଅଭିଶାପରେ ନପୁଂସକ ଅଛୁ, ଏ କଥା କହ ପରେ। ବେଲେ ଏ କଥା କହବାର ପଡ଼ବା? ଏ ନମ ହନୁମନ୍ତ ଜନା ସୁତ, ଈଶ୍ୱର ଅଂଶରୁ ହେଲି ମୁଁ ଜାତ। ଆହା, ଈଶ୍ୱରରେ ତରୁ ହେଲ ଗୋ ଜାତ। ଆରେ ସୀତା ଦେବୀକୁ ଲୋଭ କରିବାରୁ ନାମ ମୋର ଚନ୍ଦ୍ରସେନା ଲୋ ରାଧିକେ, ରଗଟେ ରହୁଛି ସିନା। ନାମ ହନୁମନ୍ତ ଅଞ୍ଜନା ସୁତ। ଈଶ୍ୱରଙ୍କ ରେତରୁ ହେଲି ମୁଁ ଜାତ। ଜାତ। ବୋଇଲେ ହନୁମାନ ନିଜେ ଈଶ୍ୱରଙ୍କ ବ୍ରହ୍ମରୁ ଜାତ। ହଁ। ବୋଇଲେ ସତ୍ୟ, ତ୍ରେତୟା, ଦ୍ୱାପର, କଲି ଆର୍ ଚାରି ଯୁଗ ବ୍ରତ ପଡୁଛି। ହଏ ହୋ। ସତ୍ୟ ଯୁଗେ ତମେ କାହା ଘରେ ଜନ୍ମ ହେଇଥିଲ? ଆଚ୍ଛା। ତମର ମା ବାପା କିଏ ଥିଲେ? ହଏ ହୋ। ତମର ନାଁ କାଣା ଥିଲା? ହଁ। ଆଉ ମୋର ନାଁ କାଣା ଥିଲା? ହଁ। ଏ କଥା ଟିକେ ମତେ କହ। ବେଲେ ଏ କଥା ବି କହବାର ପଡ଼ବା? ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଏ ସତ୍ୟ, ତ୍ରେତୟା, ଦ୍ୱାପର ଭୁଲି ଗଲୁ ରେ। ଏ ସତ୍ୟ ଯୁଗେ ମନୁ ଋଷି ରାଧା ଗୋ ତପ କରୁଥିଲି ବସି। ଆରେ ତୁମେ ନିଲ ସିନି ମତେ ଶାପ ଦେଲ ରେ। ତୁମେ ନିଲ ସିନି ମତେ ଶାପ ଦେଲ ରେ। ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ସତ୍ୟ ଯୁଗେ ତମର ଦାଦା ଥିଲେ ମନୁ ଋଷି। ହଏ, ହଏ। ଆର୍ ମୁଇଁ ଥିଲି ନୀଲସିନୀ। ତୁମେ ଥିଲ ନୀଲସିନୀ? ତ ମନୁ ଋଷି କାଣା କଲେ କି? କାଣା କଲେ କି? ଗଙ୍ଗା କୂଳରେ ବସିକରି ତପସ୍ୟା କଲେ। ହଏ ଗୋ। ଆଉ ମୁଇଁ ନୀଲସିନୀ ସେ ଗଙ୍ଗା କୂଳରେ ସ୍ନାନ କରୁଥିଲି। ମୋର୍ ରୂପ ଯୌବନକେ ଦେଖିକରି ମନୁ ଋଷି ସହି ନାଇଁ ପାଇଲେ। ହଁ, ହଁ। ଆଉ ମତେ ଆସିକରି ପିରତି ଦାନ ମାଗିଲେ। ହଏ ଗୋ। ମୁଇଁ କ୍ରୋଧ ହେଇକରି ତମର ଦାଦାକେ ଅଭିଶାପ ଦେଇଥିଲି। ଦେଇଥିଲ। ତମେ ମନୁ ନିଜେ ଅଭିଶାପ ପୁଣି ପଚରୁଛ। ସେଥିରେ ନାରୀକୁ ନ ଯିବ ପରତେ, ପିଟିବ ଚୁତାଲ ଫାଟିବା ପର୍ଯ୍ୟନ୍ତ। ହଏ, ହଏ, ମୁଇଁ ତୋର ମେଜିଆ ଝାଡ଼ିଆ ଭୁସ୍କା। ବାବୁ, ମୁଇଁ ହେଲେ କାଁ କରମି, ଦୁଇଟା ତ ସେମ୍ ଲାଗି ଯାଉଛି। ସେମ୍ ଲାଗିଯିବା। ହଁ। ଆଚ୍ଛା, ସତ୍ୟ ଯୁଗେ ସିନା ମନୁ ଋଷି ଥିଲ। ହଁ। ତ୍ରେତୟା ଯୁଗର କଥା ତ ନାଇଁ କହିଲ। ବେଲେ ଏଇ କଥା ବି କହବାର ପଡ଼ବା? ହଁ, ହଁ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ଆହା। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ରାମଚନ୍ଦ୍ର, ରାମଚନ୍ଦ୍ର ଶାପେ ନପୁଂସକ ହେଲି ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଆହା। ଭୁଲି ଗଲୁ ରେ ସଜନୀ, ସତ୍ୟ ତ୍ରେତୟାର କାହାଣୀ। ତମର ଦାଦା ଥିଲେ ହନୁମାନ। ହନୁମାନ। ଆର୍ ମୁଇଁ ଥିଲି ସୀତା। ସୀତା। ରାମଚନ୍ଦ୍ରଙ୍କର ଶାପ୍ୟରେ ତମର ଦାଦା ନପୁଂସକ। ହଁ। ରାମଚନ୍ଦ୍ର କାଏଁ ଯେ ଅଭିଶାପ ଦେଲେ ଜାଣିଛ? ତ୍ରେତୟା ଯୁଗରେ ଯେତେବେଲେ ସୀତା ମାତାକେ ଲଙ୍କାରୁ ଘରକେ ଆଣିଥିଲେ, ତ ସମସ୍ତଙ୍କୁ ଗୁଟେ ବନଭୋଜି ଦେଲେ। ତ ସେ ଜାଗାରେ ହନୁମାନ ମଧ୍ୟ ବସିଥିଲେ। ହନୁମାନକେ ଯେତେବେଲେ ସୀତା ମାତା ହରଣ ଆଣିକରି ଦେଲେ, ତ ହନୁମାନ ଗୁଟେ କଥା ଭାବିଲେ। କେଁ କଥା ଭାବିଲେ? ମୁଇଁ ତ ଗୁଟେ ବାଲ ବ୍ରହ୍ମଚାରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର ବି ଯଦି ଏନ୍ତା ସ୍ତ୍ରୀଟେ ଥିତା, ଥିତା। ବୋଇଲେ ମତେ ସବୁଦିନ ଏନ୍ତା ରାନ୍ଧି ବାଢ଼ି କରି ଦେତା ଯେ ମୁଇଁ ଖାଇତି। ହଏ, ହଏ। ତ ରାମଚନ୍ଦ୍ର ଏଇ କଥାକେ ଜାଣି ପାଇଲେ। ଆଚ୍ଛା, ଆଚ୍ଛା। ରାମଚନ୍ଦ୍ରଙ୍କର ପରମ ଭକ୍ତ ହଉଛନ୍ତି ହନୁମାନ। ତ ହନୁମାନକେ ଆଶୀର୍ବାଦ କଲେ ରାମଚନ୍ଦ୍ର। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଇ ଜନ୍ମରେ ତ ସେଟା ସମ୍ଭବ ନୁହେଁ ସେ। ଦ୍ୱାପର ଯୁଗେ ଯେତେବେଳେ ତମେ ଚନ୍ଦ୍ରସେନା ରୂପରେ ଜନ୍ମ ହେବ, ସେହି ସୀତା ରାଧା ରୂପରେ ଜନ୍ମ ହେବେ। ତମକୁ ରାନ୍ଧି ବାଢ଼ି କରି ସବୁଦିନ ଦଉଥିବେ, ତମେ ଖାଉଥିବ ଆର୍ ଗଗଷ୍ଠତି ରହୁଥିବ। କିନ୍ତୁ ତମର ଆଉ ତାଙ୍କର ସ୍ତ୍ରୀ ପୁରୁଷ ସିନେ ହେବ, ହେଲେ ରତି ପ୍ରୀତି ନେଇ ହେଇପାରେ ବୋଲି ରାମଚନ୍ଦ୍ର ତମକୁ ଅଭିଶାପ କଲେ। ହଁ। ତ ସେଇ ତ୍ରେତୟା ଯୁଗର ସୀତା ଦ୍ୱାପର ଯୁଗ ରାଧା ହେ ବୋଲି ମତେ କେନ୍ତା ଜାଣି? ଆଚ୍ଛା। ସେ କଥା ଟିକେ ମତେ କହ। ବୋଲେ ଏ କଥା କହବାର ପଡ଼ବା? ହଏ, ହଏ। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଶୁଣ ଶୁଣ ଗୋ ରାଧା ଯୁବତୀ। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଏକ ଦମେ ଦେଖା ଚାହା, ଦୁଇ ଦମେ କଥା, ତିନ ଦମେ ଲୁଙ୍ଗ ଡୁବୁର, ଚାର ଦମେ ତାଜା। ଏ ଗୁରି କେତେ କରୁଇନିକା। ଏ ତୁଇ ମୋର୍ ପହେଲା ପ୍ୟାର ସଜନା ରେ, ତୁଇ ତ ମୋର୍ ଦିଲଦାର। ଏ ତୁଇ ମୋର୍ ପହେଲା ପ୍ୟାର ସଜନା ରେ, ତୁଇ ତ ମୋର୍ ଦିଲଦାର। ମାନେ ବୁଢ଼ା ପହଞ୍ଚି ବୋଲେ ସୋର୍ ନାଇଁ ପାଇବାର ଭାଇ। ଏ ନାନୀ। ମୁଇଁ କାଁ କରବି ରେ ବୁଆ, ତାର କାମର ତ ମକେ ଘିଚତେ, ଘିଚତେ, ଘିଚତେ ନଉଛେ। ହଁ, ହଁ। ମାନିଲ, ମୁଇଁ ତମର ଦାଦାକେ କିଛି କଥା ନାଇଁ ଜାନନ୍ ବୋଲୁଥିଲି, ହଁ। ଇଟା ମୋର୍ ଘରବାଲା। ବମ୍ବୁକେ ଦେଖି କରି। ହଁ। କାଏଁ? ବାବୁ, ସେମାନେ ତ ନିଜର ମନୁଷ୍ୟକେ ଚିହ୍ନି ନାଇଁ ପାରବାର। ହେଲେ ମୁଇଁ ହେଲେ କେନ୍ତା ଜାନମି ଯେ ମୋର୍ କନ୍ୟା ବୋଲିକରି? ଆରେ ପ୍ରକୃତ ସେମାନେ ଯଦି ମୋର୍ କନ୍ୟା ଏ, ବେଲେ ମୁଇଁ ବି ଗୁଟେ କଥା ପଚରାମି। କାହାକେ, ମତେ? ହେଁ? ଓଡ଼ିଶା। ମତେ? ହଁ। ମତେ ପଚରାବ ତ? ହଁ। ମୁଇଁ ଭେଲ୍ ନାଇଁ ଜାନିକରି ତମର ଦାଦାକେ କଥାଟେ ପଚରିଦେଲି। ତମର ଦାଦା ମତେ ପଚରାବେ? ଲୋକ୍ ନିଜର ମେହେଜିକେ ଏନ୍ତା କରି ନି ହିସଲାନ୍, କିରା ହେଇଯାଏସନ୍। ବାବୁ, ମୁଇଁ ତ କିରା ହୋ ବୋଲୁଛେଁ। ହଁ। ମୁଇଁ ହେ ନା ହୋ। କାଏଁ କଥା ପଚରାବ? ହାୟ ହାୟ ଗୋ ରାଧା ମୋର, କହ ଶାଳୀ ଜନମ ତୋର। କାଣା? ହାୟ ହାୟ ଗୋ ରାଧା ମୋର, କହ ଶାଳୀ ଜନମ ତୋର। ପିନ୍ଧିଅଛୁ ଯେଉଁ ଶାଢ଼ୀ ମନାଗରି ଫୁଲ ଅଛେ ଧଡ଼ି ଧଡ଼ି। ହାୟ ହାୟ। ଏ ଦୁଇଟା ପଣତ ତୋର କିଏ ଅଟେ ରାମା ମୋର। ହାୟ ଗୋ ରାଧା ମୋର, କହ ଶାଳୀ ଜନମ ତୋର। ହାୟ। ହାୟ ଗୋ ପତଲି ମୋର, କହ ଶାଳୀ ଜନମ ତୋର। ହାୟ ତୋର ହାତର ମୁନ୍ଦ୍ରିକା ଯେତେ ମନାଗରି ବେଣୀ ମଥା ମଣି ସତେ। ସତେ କା? କିଏ ତୋତେ ଆଣି ଦେଲା କହ କହ ଆହେ ଭୋଲା। ଏ ଭୋଲା। ହା ହା ଗୋ ରାଧା ମୋର, କହ ଶାଳୀ ଜନମ ତୋର। ହା ହା ଗୋ ରାଧା ମୋର, କହ ଶାଳୀ ଜନମ ତୋର। ତମର ଦାଦାକେ ମୁଇଁ କିଛି ନାଇଁ ଜାନି, ଗୁଞ୍ଚା ମୂଷା ବୋଲୁଥିଲି। ନା ରେ ନାନୀ, ପ୍ରକୃତ ଯଦି ମୋର୍ କନ୍ୟା ଯଦି ତୋର୍ ବୋହୂ ଯଦି ଏ, ବେଲେ ଇ କଥା ଯଦି କହେମେ, ବେଲେ ପ୍ରକୃତ ମୋର୍ କନ୍ୟା ବୋଲେ ମୁଇଁ ଜାନମି। କେନ୍ କଥା, କେନ୍ କଥା? ଆଏଁ? ଶାଢ଼ୀ ଜନ୍ମର କଥା। ଲୋକ୍ ଶାଢ଼ୀ ପିନ୍ଧିଦେଲେ ଶାଢ଼ୀ ଜନ୍ମର କଥା ଯେ। ହଁ, ଇ ଶାଢ଼ୀ ତମେ କେନ୍ନୁ ପାଇଥିଲ? ସେ କଥାବାର୍ତ୍ତା ଯଦି କହବ, ବେଲେ ପ୍ରକୃତ ମୋର୍ କନ୍ୟା ବୋଲେ ମୁଇଁ ଜାନମି। ନାଇଁ, ନାଇଁ, ନାଇଁ। ହଁ। ବନାଯାଇଥିଲା। ସବୁ କ୍ଲିୟର କରି କହବ। ଆଗୋ ରାଧିକା ବଇଲେ ହେ ପ୍ରାଣନାଥ ଗୋ। ଆଗୋ କହିଦେବି ମୋର୍ ଶାଢ଼ୀ ଜନ୍ମ ଚରିତ୍ର। ଆଗୋ ରାଧିକା ବଇଲେ ହେ ପ୍ରାଣନାଥ ଗୋ, କହିଦେବି ଶାଢ଼ୀ ଜନ୍ମ ଚରିତ୍ର। ଆଗୋ ପାର୍ବତୀ କାଟିଲେ ସୂତା ଗୋ, ଈଶ୍ୱର ବୁଣିଲେ ମୋର୍ ପାଟ ମୁକୁତା। ଦ୍ୱାପର ଯୁଗେ ରାଧା ଯେନ୍ ଶାଢ଼ୀ ପିନ୍ଧିଥିଲେ, ତାଙ୍କର ଶାଢ଼ୀକେ ଶିବ ଏବଂ ପାର୍ବତୀ ମିଶିକରି ବନେଇଥିଲେ। ବନେଇଥିଲେ ଗୋ। ଆଗୋ ପାର୍ବତୀ କାଟିଲେ ସୂତା ଗୋ, ଈଶ୍ୱର ବୁଣିଲେ ମୋର୍ ପାଟ ମୁକୁତା। ଏ ମା ପିନ୍ଧି ଅଛି ମୁହିଁ ଅମଲାନ ବସନର ଶାଢ଼ୀ। ମୋର୍ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି। ତମେ ଚାଲ ଖୁଲି ଦେଖ, ମୁଇଁ ଖୁଲି ଦେଖମି। ସତେ ବେଶର୍ମିଆ ବାରି କଥା ଅଛେ ତମର ଦାଦା। ଇନେ ଖୁଲିବି ମୁଇଁ। ବାବୁ, ଇନେ ଖୁଲବେ। ହେଟା କେନ୍ତା ଜାନବି ଯେ ମୋର୍ କନ୍ୟା ବୋଲିକରି? ଇ ଶାଢ଼ୀର କଥା ନାଇଁ କହେବାର୍। ହଁ। ଦ୍ୱାପର ଯୁଗେ ରାଧା ଯେନ୍ ଶାଢ଼ୀ ପିନ୍ଧିଥିଲେ, ତାଙ୍କର ଶାଢ଼ୀରେ ଗନି ଗନି କରି 7.5 କେଜି ସୂତାରେ ଶାଢ଼ୀ ବନେଇଥିଲେ। ଆଚ୍ଛା। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି, ଇ ମତ୍ସ୍ୟ କଚ୍ଛପର। ଆରେ ମତ୍ସ୍ୟ କଚ୍ଛପ ବୋଲେ କାଣା? ମତ୍ସ୍ୟ କଚ୍ଛପ ବୋଲେ କାଣା? ଭଗବାନ ଶ୍ରୀକୃଷ୍ଣଙ୍କର ଦଶ ଅବତାର। ଆଚ୍ଛା, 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 ଆଚ୍ଛା। ମତ୍ସ୍ୟ, କଚ୍ଛ, ବରାହ, ନୃସିଂହ, ବାମନ, ରାମ, ପରଶୁରାମ, ବୁଦ୍ଧ, କଳ୍କୀ। ଓହୋ। ଏନ୍ତା କରି 10ଟା ଅବତାର ଭିତରୁ ଆଚ୍ଛା। ରାଧାର ଶାଢ଼ୀରେ ଦୁଇଟା ଚିହ୍ନ ଲାଗିଥିଲା। କାଁ କାଁ ଚିହ୍ନ ଲାଗିଥିଲା? ଯେନ୍ତା ଏଇଟା ଚୁମକି ଫୁଲ ମାନେ ବର୍ଡର ମାନେ ଯେନ୍ତା ଲାଗିଛେ। ହଏ ହୋ। ଦ୍ୱାପର ଯୁଗେ ରାଧାର ଶାଢ଼ୀରେ ଓହୋ। ମାଛ କେଛ, ମାଛ କେଛ, ମାଛ କେଛ, ମାଛ କେଛ, ମାଛ କେଛ ଏନ୍ତା ଧରି ପଡ଼ିଥିଲା। ବାବୁ, ହେଥିର୍ ଲାଗି ବେଟା ମୋର୍ କନିଆ ବିଷ ମାରି ଯାଉଛେ। ବିଷ ମାରୁଛନ୍ ରେ। ତମକୁ ସରମ ଲାଗୁଛେ? ଇହାଦେ ଇ ସମିଆର କଥା କହୁଛେ। ହଏ ହୋ। ସେ କାଲର କଥା, ଦ୍ୱାପର। ଆଚ୍ଛା, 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 ଆଚ୍ଛା। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି, ମତ୍ସ୍ୟ କଚ୍ଛପର ଧରି ପଡ଼ି ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଆଗରେ ଶ୍ରୀକୃଷ୍ଣ, ମୋର୍ ପଛେ ବଳରାମ। ଭଗବାନ ଶ୍ରୀକୃଷ୍ଣକେ ରାଧା ବହୁତ ସ୍ନେହ କରୁଥିଲେ। ଆଚ୍ଛା, ଆଚ୍ଛା। ରାଧା ଏବଂ କୃଷ୍ଣ ହଉଛନ୍ ଜୀବ ଏବଂ ପରମ। ତେଣୁ କରି କରି ଭଗବାନ ଶ୍ରୀକୃଷ୍ଣ ଏବଂ ରାଧା ବିବାହ ନାଇଁ ହେଇପାରେ। ହଏ, ହଏ। ରାଧା ଯେନ୍ଟା କି କୃଷ୍ଣ ସେ। ସେଟା ମା। ସେଥିପାଇଁ ରୁକ୍ମଣୀ ହଉଛନ୍ ଯେ ଲକ୍ଷ୍ମୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଲକ୍ଷ୍ମୀକେ ବାହା ହେଇଥିଲେ। ହେଇଥିଲେ। ଆଗୋ ଆଗରେ ଶ୍ରୀକୃଷ୍ଣ, ମୋର୍ ପଛେ ବଳରାମ। ବଳରାମ। ଅନୁସୟା ଦେଲେ ଆଣି ପ୍ରାଣନାଥ। ଅନୁସୟା ଦେଲେ ଆଣି। ଆଗୋ ଇ ମୋର୍ ବେଣୀ ମଥା ମଣି ଗୋ ସତେ ଗୋ, ହସ୍ତକୁ କଙ୍କଣ ମୁଦି ଗୋ ଯେତେ। ଏ ମା ମୋର୍ ବେଣୀ ମଥା ମଣି ଗୋ ସତେ ଗୋ, ହସ୍ତକୁ ରତନ ଚୁଡ଼ି ଗୋ ଯେତେ। ଇ ମାୟାବତୀ ଦେଲେ ଆଣି ପ୍ରାଣନାଥ, ମାୟାବତୀ ଦେଲେ ଆଣି। ଏ ନିନିର ଦାଦା। ହଁ। ତମେ ଯେନ୍ କଥା ପଚରିଥିଲ ହେଲା ତ? ହେବାରଟା ହେଲା ଯେ। ହଁ। ହେଲେ ବୁଢ଼ାକେ ଦିଅ ନା ହୋ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଭଉଣୀ, ଆରେ ବହୁତ ସମୟରୁ ଆସିଲିଣି, ତୋର ବୋହୂକେ ଡାକିଣ ଦିଅ ମତେ ଲୋ ଭଉଣୀ, ଲୋ ଭଉଣୀ। ଖାଇ ସାରିଲେ କେନ୍ଦୁ ଗେଡ଼ା ଦେବୁ ଆଣି ରେ ଭଉଣୀ। ଆଗୋ ରାଧା ଆନ୍ଧି ଦେଲେ ତନ୍ଦୁଲ ପାଣି। ଏ ମା ପିଢ଼ା ପକେଇ ଦେଲେ। ବସି ଭୁଞ୍ଜିଲେ ଚନ୍ଦ୍ରସେନା ପୁଣି ଭଉଣୀ ରେ ଭଉଣୀ। ଖାଇ ସାରିଲେ କେନ୍ଦୁ ଗେଡ଼ା ଦେବୁ ଆଣି ରେ ଭଉଣୀ। ଏ ନନୀ, ତମର ଦାଦା ବହୁତ ଦିନ ପରେ ଆଜି ଆସିଛନ୍। ହଏ ଗୋ। କାଁ କାଣା ରାନ୍ଧିଛୁ କହିଦିଅ। ଏ ମା। କେତେ ପ୍ରକାର ବନେଇଛେ ଗୋ? ପାପଡ଼, ପାପଡ଼, ଦହିବଡ଼ା, ଦହିବଡ଼ା। ଦହିବଡ଼ା ବନେଇଛେ କେଁ? ହଏ। ନାଇଁ ରେ ନନୀ, ଇଟା କେନ୍ ବନେଇଥିଲା ନନୀ ରେ? ମୁଇଁ ବନେଇଛେ। ତୋର ବହୁ କାଁ ହେଲା ଯେ ନନୀ ରେ? ମୋର୍ ବହୁ କୁକୁର ମାରି ଦେଇଛେ। ଯେ କିଛି ନାଇଁ ହେଲେ କେଁ? ବନ୍ଧ ପାଖେ ଅଛେ, ଗାଧି କରି ଆସିଲେ ନାଇଁ ହେଇଥିତା। ଇ ମା, ଆସିଛେଁ ମୁଇଁ ଗରୁ ପାଏନ୍, ଇ ପିଣା ଧରି କରି ହୋ। ନାଥ ମୋର୍ କାହା ଚାଇଁ କରି, ସୁନା ମୋର୍ କାହା ଚାଇଁ କରି, ଆ କର। ପାପଡ଼, ପାପଡ଼, ଦହିବଡ଼ା, ଦହିବଡ଼ା। ଇ ଆଲୁ ବାଇଗନ୍ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟକୁ ଚୁଟା ମା, ରାନ୍ଧିଛେଁ ଗୋ ଚୁଟକୁ ଚୁଟା। ଆଜି ଖନେ ଚୁଲିଆ ଚୁଲିଆ ହେଇଯାଇଛେ ଗୋ ବାବୁ। ଯେ କେନ୍ତା ଲାଗୁଛେ ଗୋ? ଏକ ନମ୍ବର ଲାଗୁଛେ, ସରଲି ଯାଉଛେ ନା ହୋ। ଆର୍ କରିଅଛେଁ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। କାହା ଝଟ କରି ଓ ନାଥ, ଉଠ ଫଟ କରି, ଚାଲ ଝାଇଁ କରି। ହେଲେ ଏ ନାନୀ, ଦେବାଟା ତ ଦେଲ, ହେଲେ ମକେ ଉଠେ ଉଠା ଟିକେ ଦିଅ। ଏନ୍ତି କରି ଉଠା ରେ ବାବୁ, ଗୁଟେ ଥର ଟାଣାଙ୍ଗ କରି ଉଠି ଦେସି ନା ମୁଇଁ। ହଁ। ହେଲେ ଏ ନାନୀ, ଦେବାଟା ତ ଦେଲ, ହେଲେ ମୁଇଁ ଯାଏସି ନା ହୋ। ଇ ତମେ ଖାଲି ଖାଇ ଆସ କେଁ ମୋର୍ ଘରେ। ବାବୁ, ବୁଢ଼ା ଲୋକରେ କାଁ କରମି, ଖେଲେ ମୁଠେ ଯିବାଟା ନା ହୋ। କେବେ ହେଲେ ମୋର୍ ମନର କଥା ତମେ ବୁଝିଛ? କାଁ ହେଲା ଯେ? ହେ ଗୋ, ଏଇ ପିଲା, ବିହା ହେଇକରି ମୁଇଁ କିଛି ସୁଖ ପାଇଲି? ଇହାଦେ ଇ ଗାଁରେ ରାମଚନ୍ଦ୍ରଙ୍କର ପୂଜା ଚାଲିଛେ। କେତେ ଯଜ୍ଞ କରି କରି ପ୍ରବଚନ ମାନେ ଚାଲିଛେ। ଲୋକର ଘରବାଲା ମାନେ ତାଙ୍କର ଘରବାଲିକେ ଏନ୍ତା ଖନ୍ ଧରିବେ। ମୁଇଁ ଲୋକର ଦେଖିନିଆ ହେଇଯାଏସି, ଜାଣିଛ? ଇ ମତେ ଏକେଲା କରି। କେଲା ନେ ସେ ସାଧା ହେଇଗଲା, ଚୁଡ଼ିଆ, ଚୁଡ଼ିଆ, ସାଧା। ବୋଇଲେ? ଏବେ ଚୁଡ଼ିଆ ସାଧା ମାରୁଛେ ନା, ବୋଲୁଛେ। ଇ ତମେ ନାଇଛ ଛାଡ଼ି, ଆଗୋ କରି ଗୁଲଗୁଲା। ଏଇ, ସବୁ କଥା କହବ, ହେ କଥା ନାଇଁ କହବ। କାଇଁ କଥା? ମୁଇଁ ଏବେ ଗୁଲଗୁଲା ନାଇଁ କରବାର, ବଡ଼ା, ବଡ଼ା, ବଡ଼ା। ଏ ଗୋ, ଟିକେ ବି ତାଙ୍କର ବୁଦ୍ଧି ନାଇଁ ନା। ମେ ପର ବାଦାମ ବୁଡୁ, ଖରା ମାସ କତଲି ଉଡୁ। ମୁଇଁ ତମେ ଛାଣି କରି ପଲେଇ ଗଲେ ମୋର ମନ ଗୁଲଗୁଲା ଓ, ତମର ମନ ଗୁଲଗୁଲା ହେଇଯାଉଛେ ବୋଲୁଛ। ହେନ୍ତା ନାଇଁ ବୋଲତ କେଁ? ମା ବାପା ବିହା ଦେଲେ କାଣା ଭୁଲ ହେଲା? କେନ୍ ଦୋଷେ ନେଉଛ ବଦଲା? ହଏ ଗୋ, କେନ୍ ଦୋଷେ ନେଉଛ ବଦଲା? ଏ ତତେ କିଏ କାଣା କଲା? ହେ କଥା ତ ବୋଲସି। କହ କହ ଚଏଲା କରିଲେ ଖୁଲା, କଲୁ କଥା ପଦେ ମୋର୍ ମନ ଏ ତ ବାଧି ଗଲା। କହ କାଣା ଅଭାବ ହେଲା, ହେ ହୋ, କହ କାଣା ଅଭାବ ହେଲା। ଏତ୍ରେ ବେଡ଼ି ବାବୁ, ମୁଇଁ ଏ ଦାଦା, ମୁଇଁ ଏ ଦାଦା ନାଇଁ ବୋଲତା। ମୁଇଁ ଯେ ତାର ବହୁ ଏକା ବନିଆର ଧର କୁଟା କୁଟି ନଉଛେ। ହଁ। ନନୀ ବି ମତେ ଘୁଚେଇ ଦେଲେ ଆର୍ ସେମାନେ ଗେଞ୍ଜି ହେଇଯାଉଛନ୍, ଦେଖ। ଏ ନନୀ, ଏ ଯେନ୍ତା ହେଲୁ ହେଲୁ, ଆର୍ ଦିନେ ତୁଇ ଏନ୍ତା ନାଇଁ ହେବୁ ରେ ବୁହେ। ଆର୍ ଦିନେ ଏନ୍ତା ନାଇଁ ହେବୁ। ହେ ମୋର୍ ଫଟା କରମ। ସବୁ କାମ କର, ହେ କାମ ନାଇଁ କର। କାଁ, କାଁ? କାଁ ହେଲା ଯେ ଫଟଉଛ? ମୋର୍ କରମକେ ମୁଇଁ ନିନ୍ଦୁଛେ। କାଣା ଜବଡ଼ା ହେଇଗଲା ଭେଲ? ଏନ୍ତା ଘରବାଲା ଗୁଟେ କଲି ଯେ ଖାଲି କିଏ, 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 କିଏ ହେଇକି କଷ୍ଟ। ମୁଇଁ ଯେ ଜହ କରି ଲଟା ହେଇଗଲା, ସେଥିର୍ ଲାଗି ନିନ୍ଦୁଛ କେଁ ବୋଲୁଛେ। ଏ ମୋର୍ ଫଟା କରମ କେବେ ଗୋ ଧନ, ଖର କରା ସୁଖ ମତେ କେବେ ଦେଇଛ ଗୋ? ସବୁଦିନ ଗାଏ ଗୋଟେ କର ଗାଡ଼ିଛ। ଏ ମୋର୍ ଡାଲିମ କଷି ନାଇଁ ଭାବ କିଛି, ଯେତେ ଦୂରେ ଥିଲେ ଧନ ତମର ମୁଇଁ ତ, ଯେତେ ଦୂରେ ଥିଲେ ଧନ ତମର ମୁଇଁ ତ। ଏ ହେଲା ଚୁପ୍ ପରନ, ଲାଡ଼ ଗେଲ କରନ, କହନ କହନ କହିବେ ରେ। ଏ ମୁଇଁ ଅବୁଝା ନୁହେଁ, ମୁଇଁ ପୁଛୁଲା କହେ, ତମକୁ ନାଇଁ ପାରେ ଭୁଲି। ଏନ୍ତା କରୁଥିବୁ ମତେ ହୋ, ଏନ୍ତା କରୁଥିବୁ ମତେ, ହେଲା ନାଇଁ ହେଲା। ତାଲେ ସେ ତାଲେ ମିଲା, ହାଏ, ତାଲେ ସେ ତାଲେ ମିଲା। ନାନୀ ଲୋ, ତୁମର ଦାଦାକେ ପଠେଇ ଦେମା ଲୋ। ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ଗୋ, ଗଗଷ୍ଟ ହେବା ଅନ୍ଧାର। ଆଗୋ ଖଣ୍ଡେ ଦୁରୁ ରାଧା ତେରେ ପଟାଇ ଫେରି ଆସଇ, ଫେରି ଆସଇ। ସତେ ଗଗଷ୍ଟକୁ ଗଲେ ଯାଇ ଫେରି ଆସଇ। ଇମା କରଞ୍ଜ ପତର କଲା ଜାମୁ ଡାଲି ଖାଇ ଖାଇ ଗଲା ନରାମା ଭାଜି ଶାଗ ଧକୁଲା। ଆଗୋ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା, ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଆରମ୍ଭ ହେଲା। ଆଗୋ ଉଲି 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 ମାତା ମାନେ ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ଆଗୋ ରାଧା ବାଇରି ଆମେ ଯାଉଛୁ ଚଲି, ଯାଉଛୁ ଚଲି, ଯାଉଛୁ ଚଲି। ମାଗୋ ବାରେ ଦିଅ ହୁଲାହୁଲି, ଯାଉଛୁ ଚଲି। ମାମୁଁ, ଆମେ ଘରକେ ଯିମା ପିଲା। ଏ ମା, ଘର ଯିବ? ଆମକୁ ଘରେ ନାଇଁ ଛାଡ଼ବ। ଯେ କ୍ୟାଁକେ ଯିବ? କାଁ କାଣା ରଖିଛ? ଗୋଟେ ବୁଲେଟ ଅଛେ ଆର୍ ଗୋଟେ ସ୍କୁଟି ଅଛେ ରେ ମା। ଜଗ ଏ ସଜନୀ। ଏ ପିଲା, ଯେ ଆମେ ସ୍କୁଟି ନେଇ ଗଲେ ଆମକୁ ଜାଗା ନାଇଁ ଧରେ। ଆମେ ହଏ। ବୁଲେଟ ଯିମା କେଁ? ହଁ। ଯେ ବୁଲେଟଟା ଖୁବ୍ ଘରିଆ ନା ମା। କାଣା? ମାତ୍ର ଗୋଟେ କାମ ହେଇଯାଏ। କାହିଁ ସେ? ଏନେ ଯୋଡ଼ ପଡ଼ିଯିବେ ତ ଛୁଟବାରଟା ବୁଲେଟ ନାଇଁ। ଆର୍ ଏନ୍ତି ଯଦି କାଚା ବାଚା ଯଦି ମିଲିଗଲା, ହଏ ଗୋ। ବେଲେ ପଥ ଫାଲ ଲୋକକେ ଟିକେ ତକଲିଫ ହେଇଯାଏସି। ମା, କେନ୍ତା କରସି ଯେ ଗୋ? ବେଲେ ବୁଲେଟ କିନି ଗୋ, ଡବଲ, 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 ଡବଲ କରସି କିନି ଗୋ। ହଁ। ଆମର କଠମଲ ଗ୍ରାମର ଆଚ୍ଛା। ସାଇ ନାରାୟଣ। ହଁ ହୋ। ପାନ ଦୋକାନର ଦାଦା। ହଁ ହୋ। କଳାରେ ସମ୍ମାନ ରକ୍ଷା କରି କରି 50 ଟଙ୍କା ପ୍ରଦାନ କରିଛନ୍। ସେହି ମା ଜଗଜ୍ଜନନୀ ମା ମହାଲକ୍ଷ୍ମୀ ତାଙ୍କୁ କୋଟି କୋଟି ଟଙ୍କା ପ୍ରଦାନ କରନ୍ତୁ। ବୋଲ ଆନନ୍ଦେ କବାର। ହରି ହରି ବୋଲ। ତାଙ୍କର ମନ ସଦା ସର୍ବଦା ଏଇ ରାଧା କୃଷ୍ଣ ଲୀଳାରେ ଥାଉ। ବୋଲ ଆନନ୍ଦେ କବାର। ହରି ହରି ବୋଲ। ଏହି ଗ୍ରାମର ମଧ୍ୟ ମଙ୍ଗଳ ହଉ ଏକବାର। ହରି ହରି ବୋଲ। କର୍ତ୍ତା ମହାଶୟଙ୍କର ମନସ୍କାମନା ପୂର୍ଣ୍ଣ ହଉ। ବୋଲ ଆନନ୍ଦେ କବାର। ହରି ହରି ବୋଲ। ଆଉ ପ୍ରେମ ସେ କବାର। ହରି ହରି ବୋଲ। ୟୁଟ୍ୟୁବ ଚ୍ୟାନେଲ ଦାଦା। ଆଚ୍ଛା, ଆଚ୍ଛା, ଆଚ୍ଛା। ଗୁଟେ ସମ୍ବଲପୁରୀ ଗୀତ ଫରମାଇଶ କରିଛେ। ଓହୋ। ତାଙ୍କର ଲାଗି ଗୁଟେ ସମ୍ବଲପୁରୀ ଗୀତ ଗାଇକରି ଯିମା। ଇହାଦେ ଜଷ୍ଟ ଯିମା, ନାଇଁ କି? ଆରେ ତୋର ଲାଗି ପିରତି ଦୁଇ ଦିନିଆ ଖେଲ। ସେ ଖେଲ ମତେ କରିଦେଲା ନରେ କାଲ। ପିରିତି କରି ଧୋକା ଦେଲୁ ତୁହି ରେ। ତୁଇ ଥିଲା ବାଲା ଘରର୍ ଝି। ହାୟ ରେ, ତୁଇ ଥିଲା ବାଲା ଘରର୍ ଝି। ତୋର୍ ଲାଗି ପିରତି ଦୁଇ ଦିନିଆ ଖେଲା, ସେ ଖେଲ ମତେ କରିଦେଲା ରେ କାଲା। ତୋର୍ ଲାଗି ପିରତି ଦୁଇ ଦିନିଆ ଖେଲା, ସେ ଖେଲ ମତେ କରିଦେଲା ରେ କାଲା। ପିରିତି କରି ଧୋକା ଦେଲୁ ତୁହି ଲୋ। ତୁଇ ଥିଲା ବାଲା ଘରର୍ ଝି। ଗରିବ୍ ଘର୍ ପିଲା ପରେ ମୁଇଁ ଲୋ। ତୁଇ ଥିଲା ବାଲା ଘରର୍ ଝି।